Welcome to my channel Couple HK Vlog. Hello friend, ନମସ୍କାର। ମୋର୍ ଚ୍ୟାନେଲ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍, ଇଟା ମୁଇଁ ପ୍ଲେନ୍ ଶାଢ଼ୀ ଗୁଟେ ନେଇଯାଇଛେଁ, ଯେନ୍ଟା କି ମୁଇଁ ୟୁଜ୍ ନି କରବାର୍। ଆଉ ଇ ଶାଢ଼ୀଟା ମୁଇଁ ଅନଲାଇନ୍‌ରେ ମଙ୍ଗେଇଥିଲି, ତ ବେଶୀ ଲାଇଟିଂ ହେଲା ବଲିକରି ମୁଇଁ ନି ପିନ୍ଧବାର୍। ଶାଢ଼ୀର ଖଣ୍ଡେ ଦେଖୁନ୍, ଇଟା ମୁଇଁ କାଟି କରି ନେଇଯାଇଛେଁ। ଆଉ ଲମ୍ବାଟା ଆମର୍ 42 ଇଞ୍ଚ ଅଛେ। ଆଉ ଦେଖୁନ୍, ଇ ସାଇଡ୍‌ରଟା ଆମର୍ 21 ଇଞ୍ଚ ଅଛେ। ଭିଡିଓଟା ସ୍କିପ୍ ନି କରବେ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ। ବହୁତ ହି ବଢ଼ିଆ ଜିନିଷଟେ ବନବା। ଆପଣ ମାନେ କେଭେ ଭାବି ନି ଥିବେ ଏତେ ସୁନ୍ଦର ଜିନିଷଟେ ବନବା ଯେ। ଆଉ ଇଟା ଦେଖୁନ୍, ତଲ୍ ସାଇଡ୍‌ରେ 7 ଇଞ୍ଚି ଚିହ୍ନା ଦେଇ ଦଉଛେଁ। ଆଉ ଉପର ସାଇଡ୍‌ରେ ବି 7 ଇଞ୍ଚି, ତ ଆମର୍ 21 ଇଞ୍ଚି ଥିଲା, ତ ତିନ୍ ଭାଗ କରିଦେଇଛୁଁ, 7 ତିରି 21, 7-7 ଇଞ୍ଚି ରହେବା। ଆଉ ଦେଖୁନ୍, ଆଉ ଗୁଟେ ସାଇଡ୍‌ରେ ବି ହେନ୍ତା ଚିହ୍ନା ଦେଇଦେଲି, ଆଉ ଏନ୍ତା ଆମେ ଗାର୍ ଟାଣିଦେମା। ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ, ଆଉ ଭିଡିଓଟା ଲାଷ୍ଟ ତକ୍ ଦେଖବେ। ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗବା ହେଲେ କମେଣ୍ଟ ସେକ୍ସନରେ ବତାବେ। ତ ଦେଖୁନ୍, ଏଟା ଗୁଟେ ସାଇଡ୍‌ରେ ଗାର୍ ଟାଣି ସାରିଦେଲି, ଆଉ ତାର୍ ପରେ ଆଉ ଗୁଟେ ସାଇଡ୍‌ରେ ଗାର୍‌କେ ଟାଣିଦେମା। ଏନ୍ତା ପୁରା ସିଧା କରି ଗାର୍‌କେ ଟାଣିଦେମା। ଆଉ ଏଟା ଦେଖୁନ୍, ତିନ୍ ଭାଗ ହେଇଗଲା 7-7 ଇଞ୍ଚି ହିସାବେ। ଆଉ ଦୁହି ସାଇଡ୍‌ରେ ଆମେ ଯେନ୍ ମଝିରେ ଗାର୍ ଟାଣିଛୁଁ, ଅଧା ଅଧା ଇଞ୍ଚ ଛାଡ଼ିଦେମା। ଆଉ 4 ଇଞ୍ଚି, 4 ଇଞ୍ଚି ଏନ୍ତା ଚିହ୍ନା ଦେଇଦେମା। ଦେଖୁନ୍, ମୁଇଁ 4-4 ଇଞ୍ଚି ଚିହ୍ନା ଦେଇ ଦଉଛେଁ। ଆଉ ଆମେ ଏଟା 4-4 ଇଞ୍ଚିରେ ଗାର୍ ଟାଣିଦେମା ବକ୍ସ ଭଲିଆ। ଦେଖୁନ୍, ଏଟା ବକ୍ସ ଭଲିଆ ଗାର୍ ଟାଣି କରି ଏନ୍ତା ଚିହ୍ନା ଦେଇଦେଲା। ଆଉ ତାର୍ ପରେ ମୁଇଁ ସୁଜି ସୂତା ନେଇଯାଇଛେଁ, ବଡ଼୍ ସୂତା ନେଇଯାଇଛେଁ। ଆଉ ଦେଖୁନ୍, ସେ ଗାର୍‌ନୁ ଇ ଗାର୍‌କେ ଆମେ ସିଲେଇ କରିଦେମା। ଆଉ ତାର୍ ପରେ ଆମେ ଏନ୍ତା ସିଲେଇ କରିଦେମା, ଆଉ ଏଟାକେ ଭଲ୍‌ସେ ଘିଚି କରି ବାନ୍ଧିଦେମା, ଯେନ୍ତା କି ଟାଇଟ୍ ଭଲ୍‌ସେ ହେବା, ହେନ୍ତା ହିସାବେ ଦୁଇ ତିନ୍ ଥର୍ ଆମେ ଗଣ୍ଠି ପକେଇଦେମା ଆଉ ବାନ୍ଧିଦେମା। ଦେଖୁନ୍, ଏଟା ଏନ୍ତା ହିସାବେ ମୁଇଁ ବାନ୍ଧି ଦଉଛେଁ। ଆଉ ତାର୍ ପରେ ଏଇଟା ମୁଇଁ ଜୁମ୍ କରି କରି ଆପଣମାନଙ୍କୁ ଦେଖେଇ ଦଉଛେଁ, କେନ୍ତା ହିସାବେ ମୁଇଁ ସିଲେଇ କଲି। ଦେଖୁନ୍, ସେହି ଗାର୍‌ନୁ ଇ ଗାର୍‌କେ ଆମେ ଏନ୍ତା ସିଲେଇ କରିଦେମା। ଆଉ ତାର୍ ପରେ ଏନ୍ତା ସୂତାକେ ଘିଚି କରି ଆମେ ବାନ୍ଧିଦେମା। ଦେଖୁନ୍, ଏନ୍ତା ଭଲ୍ ହିସାବେ ବାନ୍ଧିଦେବେ। ଆଉ ତାର୍ ପରେ ଆମେ କଟ୍ କରିଦେମା। ଯେତ୍କି ଭି ଗାର୍ ଟଣା ହେଇଛେ, ସବୁକେ ଆମେ ଏନ୍ତା ସିଲେଇ କରିଦେମା। ଦେଖୁନ୍, ଏଟା ସିଲେଇ କରି ସାରିଦେଲି। ଆଉ ସାଇଡ୍ ସାଇଡ୍‌ରେ ଯେନ୍ଟା ଅଛେ, ସେଟାକେ ମୁଇଁ ସିଲେଇ ନି କରି। କାଏଁଜେ ସିଲେଇ ନି କରି, ଆପଣମାନଙ୍କୁ ପଛେକା ବତାମି। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଗୁଟେ ପୁରୁନା ପିଲୋଟେ ଥିଲା, ତ ସେହି ପୁରୁନା ପିଲୋର ଯେତ୍କି ବି ଆମର୍ ରୁଆ ମାନ ଥିଲା, ସେଟାକେ ମୁଇଁ ବାହାର୍ କରିଛେଁ ଆଉ ଇଥିକା ୟୁଜ୍ କରବି। ତ ଆପଣମାନେ ନୂଆଟା ଭି କିଣିକରି ଆନିକରି ୟୁଜ୍ କରବେ। ମୋର୍ ପାଖେ ଏନ୍ତା ପୁରୁନାଟା ଥିଲା, ତ ମୁଇଁ ୟୁଜ୍ କରବି। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଯେନ୍ଟା କି ଆମେ ସିଲେଇ କରିଥିଲା, ସେ ତାର୍ ଭିତରେକା ଇଟା ସବୁ ଏନ୍ତା ଆମେ ଭରିଦେମା ରୁଆ ମାନଙ୍କୁ। ଆଉ ଏନ୍ତା ରୁଆ ମାନଙ୍କୁ ସବୁଥିରେ ଆମେ ଭରିଦେମା। ଆଉ ତାର୍ ପରେ ଆମେ କାଣା କର୍ମା, ରୁଆଟା ଭରି ସାରଲେ ତାହାକେ ଆମେ ସିଲେଇ କରିଦେମା। ଦେଖୁନ୍, କେନ୍ତା ହିସାବେ ମୁଇଁ ସିଲେଇ କରିଛେଁ, ଆପଣମାନେ ଦେଖିପାରୁଥିବେ। ଆଉ ଏନ୍ତା ହିସାବେ ସିଲାବେ। ଆଉ ଆପଣମାନେ ଏନ୍ତା ରୁଆ ନି ନେଇକରି ଭି କପଡ଼ା ମାନେ ଟୁକଡ଼ା ଟୁକଡ଼ା କରି, ଯେନ୍ଟା କି ସିଲ୍କ ଶାଢ଼ୀ ଥିସି, ସେହିଟାକେ ଭି ୟୁଜ୍ କରି ପାରବେ। ମୋର୍ ପାଖେ ଏନ୍ତା ପୁରୁନା ପିଲୋର ଥିଲା ତ ମୁଇଁ ୟୁଜ୍ କରୁଛେଁ। ଆଉ ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେବେ। ଏଟା ମୁଇଁ ଯେତ୍କି ଅଛେ ସବୁକେ ମୁଇଁ ସିଲେଇ କରିଦେବି। ଆଉ ଏଟା ଗୁଟେକେ ଆପଣମାନଙ୍କୁ ସିଲେଇ କରି ଦେଖଉଛେଁ। ଆଉ ଇ ମେଥଡ଼ଟା ବହୁତ ହି ଇଜି ଏ, ଆପଣମାନେ ଦେଖଲେ ବି ଆପଣମାନେ ବନେଇ ପାରବେ। ଏଟା ଛୋଟ୍ ଛୁଆମାନେ ବି ଦେଖିକରି ବନେଇ ପାରବେ। ଆଉ ଇଟା ସିଲେଇ ହେଇ ସାରଲା ପରେ ଯେତ୍କି ଖୁଲା ଭାଗଟା ଅଛେ କିନି, ସବୁକେ ଆମେ ସିଲେଇ କରିଦେମା। ଦେଖୁନ୍, ଇଟା ସବୁକେ ଏନ୍ତା ସିଲେଇ କରିଦେବି। ଆଉ ଇଟା ସିଲେଇ କରି ସାରଲା ପରେ ଆମର୍ ଯେନ୍ଟା ଖୁଲା ଭାଗ ଅଛେ, ସେଟାକେ ଏନ୍ତା ହିସାବେ ଦେଖୁନ୍, ଏନ୍ତା ଧରି କରି ଇଟାକେ ଜଏଣ୍ଟ କରି ସିଲେଇ କରିଦେମା। ଦେଖୁନ୍, ଏଟା ଭଲସେ ଏନ୍ତା ସାଇଜ୍ କରିଦେବେ। ଆଉ ଇଟା ଭି ହାତ ସିଲେଇ କର୍ମା। ଆଉ ଆପଣମାନେ ସିଲେଇ ମସିନ୍ରେ ଭି ସିଲେଇ ପାରବେ। ମୁଇଁ ହାତରେ ସିଲେଇ କରୁଛେଁ। ଯେନ୍ମାନେ କି ସିଲେଇ କରି ନି ଜାନ, ସେମାନେ ଏନ୍ତା ହାତରେ ସିଲେଇ କରି କରି ଭି ବହୁତ ବଢ଼ିଆ ଜିନିଷ୍ ମାନ ବନେଇ ପାରବେ। ଦେଖୁନ୍, ଇଟା ଯେତ୍କି ଭି ଆମର୍ ଖୁଲା ଭାଗ ଅଛେ, ଇଟାକେ ସବୁ ଏନ୍ତା ସିଲେଇ କରିଦେମା। ଏନ୍ତା ପ୍ଲେନ୍ ଶାଢ଼ୀ ଆପଣମାନକର୍ ପାଖେ ଭି ଅଛେ ହେଲେ, ପୁରନାଟା ହଉ କି ଯେନ୍ଟା ଭି ବ୍ୟବହାର୍ ନି କରବାର୍, ସେଟାକେ ଏନ୍ତା ବନାବେ। ଯେନ୍ଟା ସାଇଡ୍ରେ ଅଧା ଅଧା ଇଞ୍ଚି ଛାଡ଼ିଥିଲି, ସେହିଟାକେ ଏନ୍ତା ଜଏଣ୍ଟ କରି ଏନ୍ତା ସିଲେଇ କରିଦଉଛେଁ। ଇଟା ଏଛେନକା ସିଲେଇ କରି ସାରିଦେଲି। ତ ଇଟା ସିଲେଇ କରି ସାରଲା ପରେ ଆମେ କାଣା କର୍ମା, ଯେନ୍ ମଝି ଭାଗରେ 4 ଇଞ୍ଚି ହିସାବେ ଚିହ୍ନା ଦେଇଥିଲା, ଆଉ ସାଇଡ୍ରେ ମୁଇଁ ଦୁହି ସାଇଡ୍ ଯେନ୍ ନି ସିଲେଇ, ପଛେ ଆପଣମାନଙ୍କୁ ବତାବି କହୁଥିଲି, ସେଟାକେ ଆମେ ଦେଖୁନ୍ ଏନ୍ତା ହିସାବେ ସିଲେଇ କରିଦେମା ମଝିଟା। ଆଉ ଇଟାକେ ଭି ଆମେ ଯେନ୍ତା ପ୍ରୋସେସ୍ରେ ଆଗ ଆମେ 4 ଇଞ୍ଚିରଟା ବାନ୍ଧିଥିଲା, ହେନ୍ତା ହିଁ ଇଟାକେ ଭି ବାନ୍ଧିଦେମା। ତ ଦୁହି ସାଇଡ୍ରେ ଦୁଇଟା ରହିଯାଇଥିଲା ଆମର୍ ରୁଆ ଦେବାର୍ ଲାଗି। ତ ଦେଖୁନ୍, ଇଟା ରୁଆ ଭରି ଦଉଛେଁ। ଯେନ୍ ଦୁଇଟା ବାକି ଥିଲା, ଏଟା ଦୁହିଥି ରୁଆ ଭରିଦେବି ଆଉ ଯେନ୍ତା ଆମେ ସିଲେଇ କରିଥିଲା, ହେନ୍ତା ହିଁ ସିଲେଇ କରିଦେବି। କେତେ ଇଜି ଏ ବନାବାରଟା। ଆଉ ଇଜି ସାଙ୍ଗେ ସାଙ୍ଗେ ଦେଖୁନ୍, ଆମର୍ ମନି ଭି ସେଭ୍ ହେବା, ଆମର୍ ଘରର ଡେକୋରେଟ୍ ଭି ହେଇଯିବା। ଦେଖୁନ୍, ଇଟାକେ ଏନ୍ତା ସିଲେଇ କରିଦେବି। ଆମେ ଯେନ୍ ଶାଢ଼ୀ ମାନକୁ ବେକାର ଭାବିକରି ଫୋଫାଡ଼ି ଦେସୁଁ ଫ୍ରେଣ୍ଡ ମାନେ, ଆମର୍ ଏତେ ସୁନ୍ଦର ସୁନ୍ଦର ଜିନିଷରେ ଲାଗ୍ସି, କାମରେ ଲାଗ୍ସି, ଆପଣ ମାନେ ଭାବି ନି ଥିବେ। ଆଉ ଇ ଭିଡିଓଟା ଲାଷ୍ଟ ତକ୍ ଦେଖବେ, ଜାନବେ ଫ୍ରେଣ୍ଡ ମାନେ, ଏତେ ସୁନ୍ଦର ଜିନିଷଟେ ବନବା, ଯେନ୍ଟା କି ଭାବି ନି ଥିବେ। ଆଉ ଦେଖୁନ୍, ଇଟାକେ ଆମେ ସିଲେଇ ସାରଲା ପରେ ସିଧା କରିଦେମା। ଏଟା ଉଲ୍ଟା କରି କରି ସିଲେଇ କରିଥିଲା, ତ ସିଧା କରିଦେମା। ତାର୍ ପରେ ଯେନ୍ ଇଟା ଉପର ଭାଗଟା ଅଛେ, ଏଟାକେ ଭି ଆମେ ସିଲେଇ କର୍ମା। ଆଉ ଦେଖୁନ୍, ମୁଇଁ କେନ୍ତା ହିସାବେ ସିଲେଇ କରୁଛେଁ। ଏନ୍ତା ଟିକେ ଦୁରିଆ ଦୁରିଆ ସୁଜିରେ ଏନ୍ତା ଲଗାବେ ଆଉ ସିଲାବେ। ଆଉ ଦେଖୁନ୍, ଇଟା ଏନ୍ତା ସିଲେଇ କରିଦେଲା ପରେ ଆମେ ଇଟା ଭଲସେ ଟାଇଟ୍ କରିଦେମା ଘିଚି କରି। ଆଉ ଏନ୍ତା ଆଙ୍ଗ୍ଠି ମାନକୁ ଦେଖୁନ୍, କେନ୍ତା ହିସାବେ ମୁଇଁ ଭିତରକେ ଖେଚି ଖେଚି କରି କପଡ଼ାକେ ଢୁକେଇ ଦଉଛେଁ ଆଙ୍ଗ୍ଠି ସାହାଯ୍ୟରେ। ଆଉ ଏନ୍ତା କସି କରି ବାନ୍ଧିଦେମା। ଆଉ ତାର୍ ପରେ ଆଉ ଗୁଟେ ସାଇଡ୍ରେ ଉଲ୍ଟେଇ ଦେମା। ଆଉ ଦେଖୁନ୍, ତାର୍ ଭିତରେ କିନି ଆମେ ଯେତ୍କି ଭି ରୁଆ ଅଛେ ସବୁକେ ଭରିଦେମା। ଯେତ୍କି ଆମର୍ ରୁଆ ତାର୍ ଭିତରେ ଧରାବା, ସେଟାକେ ସବୁ ଏନ୍ତା ଜାକି ଜାକି କରି ଭରିଦେମା। ଆଉ ତାର୍ ପରେ ଏନ୍ତା ଜାକି ଜାକି ଭରି ସାରଲା ପରେ ଆମେ ଯେନ୍ ଉପର୍ ସାଇଡ୍ଟା ଅଛେ, ତାହାକେ ଭି ହେନ୍ତା ହିସାବେ ସିଲେଇ କର୍ମା। ଦେଖୁନ୍, ତଲ୍ ସାଇଡ୍ରେ ଯେନ୍ତା ସିଲେଇ କଲା, ଇ ଉପର୍ ସାଇଡ୍ରେ ଭି ଏନ୍ତା ସିଲେଇ କରିଦେମା। ଆଉ ଏଟାକେ ବାନ୍ଧିଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ବନେଇ ନୁହେଁ ସରେ। ତ ଇଟା ଗୁଟେ ମୁଇଁ ଛୋଟ୍ ଟୁକଡ଼ାଟେ ହ୍ୱାଇଟ୍ କଲର୍‌ର କପଡ଼ାଟେ ନେଇଯାଇଛେଁ। ଆଉ ରୁଆକେ ଦେଇକରି ତାର୍ ଭିତରେ ଦେଖୁନ୍, ଏନ୍ତା କରି ସୂତାକେ ବାନ୍ଧିଦେବି। ଏନ୍ତା ବାନ୍ଧିକରି ଆମେ ଏଟାକେ କଟ୍ କରିଦେମା ବାନ୍ଧି ସାରଲା ପରେ। ତ ଇଟା ଗୁଟେ ଆମର୍ ଫ୍ରି ଅଫ୍ କୋଷ୍ଟର ବଟମ୍ ବନିକରି ରେଡି ହେଇଗଲା। ଆଉ ଦେଖୁନ୍, ଇଟା ଦୁଇଟା ବଟମ୍ ବନିକରି ରେଡି ହେଇଗଲା। ଆଉ ଦେଖୁନ୍, ଇଟା ଏନ୍ତା ହିସାବେ ଲଗେଇଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ଯେନ୍ ଶାଢ଼ୀକେ ମୁଇଁ ନି ପିନ୍ଧିକରି ଆଲମିରାରେ ସୋଚ୍ ରଖି ଦେଇଥିତି ଆଉ ବେକାର୍ ହେଇଯାଇଥିତା, ତାଟା କେତେ ବଢ଼ିଆ ଆମର୍ କୁସନ୍ ଗୁଟେ ବନିକରି ରେଡି ହେଇଗଲା ଫ୍ରି ଅଫ୍ କୋଷ୍ଟରେ। ଦୁହି ସାଇଡ୍‌ରେ ବଟମ୍‌କେ ଲଗେଇଦେମା। ଆଉ ଦେଖୁନ୍, ଇଟା ଦୁହି ସାଇଡ୍‌ରେ ବଟମ୍‌କେ ଲଗେଇଦେଲି। ଆଉ ଏନ୍ତା ଗୁଟେ ଶାଢ଼ୀରେ ଏନ୍ତା କୁସନ୍ ନଅଟା ବନିକରି ରେଡି ହେଇଯିବା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଦୁଇଟା କୁସନ୍ ବନେଇଛେଁ। ଦେଖୁନ୍, ଇଟା ଦୁଇଟା ବନେଇକରି ରେଡି କରିଦେଇଛେଁ। ଦେଖୁନ୍ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ଦେଖେଇ ଦଉଛେଁ, ଅନଲାଇନରେ ଏନ୍ତା କୁସନ୍ ମିଲସି। ତ ଆମେ ଏନ୍ତା କୁସନ୍ କିଣମା ହେଲେ 500 ଟଙ୍କା ଭିତରେ ପଡ଼ିଯିବା। ତ ଇ ଗୁଟେ ଶାଢ଼ୀଟା ମୋର୍ 300 ଟଙ୍କା ଭିତରେ ପଡ଼ିଛେ। ତ ଗୁଟେ ଶାଢ଼ୀରେ ନଅଟା ବନବା ହେଲେ ଏନ୍ତା ଆମେ ଘରେ ନିଜେ ବନେଇକରି ୟୁଜ୍ କର୍ମା ହେଲେ ଫ୍ରେଣ୍ଡ ମାନେ, ଆମର୍ ମନି ବି ସେଭ୍ ହେବା। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।